काफी मजेदार वीडियो, बहुत अच्छा। ବୋଲକେ ଦେଖନୁ ବୋଲକେ ଇନ ବାଘ ଶୁଇଛେ ଦେଖ। ସେଟା ତମକୁ ଦିଶୁଛେ ବେଲେ ଦେଖ, ମରିଗଲା ନା କି ଶୁଇଛେ, କିଛି ଜଣା ନି ପଡବାର୍। ମରିଗଲା ନା କିଛି, କିଛି ଜଣା ନି ପଡବାର୍। କିଛି ଜଣା ନି ପଡବାର୍, ବାଘ ଶୁଇଛେ। ସବକେ ସ୍ୱାଗତ କରୁଛେଁ ଗୁଟେ ମୋର୍ ନୂଆ ବ୍ଲଗ ଭିଡିଓରେ। ତ ଆଜି ବ୍ଲଗ ପୁରା ବହୁତ ଇଣ୍ଟରେଷ୍ଟିଂ ହେବା। କାଏଁ ବେଲେ ଆଜି ବାହାରି ଗଲୁନ, ତମେ ଇନଷ୍ଟାଗ୍ରାମ ଯିଏ ମତେ ଫଲୋ କରୁଛ ତ ଜାନିଥିବ ଆଜି ବୁଲି ଯାଉଛୁ। ତ ବାହାରି ଗଲୁନ ଇହାଦେ, ସବେ ଇହାଦେ ରେଡି ଫେଡି ଅଛନ୍, ମୁଇଁ ବି ଇହାଦେ ଜଲଦି ଜଲଦି ରେଡି ହେଇଯାଏସି, ଆରେ ବାହାରିମା ହେଲା। ଚାଲ। ପୁରା ଫାଇନାଲି ରେଡି ହେଇଗଲୁନ, ପୁରା ସବେ ଦେଖି ପାରୁଥିବ, ଫୁଲ ବୋବାଲ, ଫୁଲ ତବାହି, ସବୁ ରେଡି ହେଇଗଲୁନ। ଇହାଦେ ଖାଲି ଯିବା ଅଛି ଆମକୁ, ଫେର୍ ଟ୍ରେନ ମିସ୍ ହେଇଯିବା ଭଳିଆ ଲାଗୁଛି। ଇହାଦେ ଆମକୁ 4 ବାଜିଗଲାନ, 4 ବାଜିଗଲାନ, 4, 4:30 ବଜେ ଟ୍ରେନ ଅଛି, ଜଲଦି ଜଲଦି ଯିବାର ପଡବା ହେଲା, ଜଲଦି ଜଲଦି ଟ୍ରେନ ଷ୍ଟେସନ ମିଲବା ହେଲା ଯୋଉ। ତ ଫାଇନାଲି ଟ୍ରେନ ଷ୍ଟେସନ କେ ପଲେଇ ଆଇଲୁନ, ବହୁତ ମୁସ୍କିଲ ଭାଇ, ବହୁତ ଦୌଡ଼ି ଦୁଗୁଡ଼ା କରି ଆଇଛୁଁ, ଅଟୋ ଗୋଟା କିଛି ନି ମିଲଲା। ତ ଦେଖି ପାରୁଥିବ, ଏଇଟା ପ୍ଲାଟଫର୍ମ, 3 ନମ୍ବର ପ୍ଲାଟଫର୍ମ କେ ଆସିଗଲୁନ, ଏଇଟା ଟିକେଟ ଫିକେଟ ସବୁ କାଟି ଦେଲୁନ। ଆର୍ 5 ମିନିଟ୍ ଅଛେ ନ, ଟ୍ରେନ ପଲେଇ ଆସବା ନା, ଆମେ ବହୁତ ହରବରେ ଆସିଛୁଁ, ହେଲା। ତ ଚାଲ ଆଗକେ ଯାଉଁ, କେନ୍ତା ହେବା ଦେଖମା। ଆରୁ ଆଜି ତ ଗଣେଶ ପୂଜା ବି ହେ, ଗଣେଶ ପୂଜାର ସବକୁ ମୋର୍ ତରଫରୁ ସବକୁ ଅଭିନନ୍ଦନ ହେ। ତ ମିଲମା ଚାଲ ଆଡ଼କେ, ହେଲା। ଆସିଗଲାନ ଟ୍ରେନ, ତ ଇହାଦେ ସମୁଛେନ ଟ୍ରେନ ଭିତରକେ। ତ ଟ୍ରେନ ଆସିଯାଇଛେ ଆମର୍, ଭିତରକେ ଯାଉଁ, କେନ୍ତା ଭିଡ଼ ଅଛନ୍ ଯେ ଦେଖମା। ମୁଇଁ ତ ଟ୍ରେନ ବେଶୀ ଭିଡ଼ ଥିବା କେ ଭାବୁଥିଲି, ହେଲେ ବେଶୀ ଭିଡ଼ ନି ଥେ। ଏଇଟା ଆମର କ୍ୟାମେରାର ବ୍ୟାଟେରୀ ବି ଚାର୍ଜ ସରିଯାଇଛେ, ଏଇଟା ଚାର୍ଜ ଟିକେ ବସେଇଥିସି ମୁଇଁ। ତ ଫାଇନାଲି ଇହାଦେ ଆମେ ଉତରି ଗନୁ ମହୀଶୂର ଷ୍ଟେସନ ଠାନେ, ଯେନ୍ ଷ୍ଟେସନ ଆମେ ଇଠାନୁ ଯିମୁ, ଆମର ଇଠାନୁ ଯିମୁ ଯେନ୍ ପାର୍କ ଗୁଟେ ପହଲା ଯିମୁ, ବୃନ୍ଦାବତୀ ଗାର୍ଡେନ କାଣା ଏନ୍ତା ଗୁଟେ ଅଛେ, ବହୁତ ଫେମସ ଜାଗା। ତ ସେଠାନକେ ଯିମୁ, ଦେଖ, ସେ ଟ୍ରେନ ତିନେ ଆସୁନୁ। ଆର୍ ଯିମା ଆମେ ସେଠାନକେ ଯିମୁ, ପହଲା ଆମେ ବାହାରକେ ଯିମୁ, ବାହାରୁ ବସ୍ ବୁସା କାଏଁ ଯିମା, ସେ ଗାର୍ଡେନ ନିକେ ଯିମା, ସେନ ଭିଉ ଦେଖୁଁ ହେଲା ତମକୁ। ଫାର୍ଷ୍ଟ ଟାଇମ୍ ଆସିଛେଁ, ଚାଲ ଯିମା, ହେଲା। ତ ଇହାଦେ ବସ୍ ତିନେ ବସି ଗଲୁନ, ଇଟା ଦେଖି ପାରୁଥିବ, ଇହାଦେ ଯୋଉ ବସ୍ ରୁ ଆମେ ଯିମୁ, ଯେନ୍ ଅଟକାବା ବସ୍ ସେନୁ ଦେଖମା କେତେ ଦୂର ପଡ଼ବା ଯେ ସେନକେ ଯିମା, ହେଲା। ଆଗଆଡ଼େ ଆମର ପାର୍ଟି ବାଲେ ବି ସବେ ଅଛନ୍। ଆମେ କେତେ ଟଙ୍କା ନେବା ଯେ କିଏ ଜାନେ, ତ ଦେଖୁଁ କେତେ ଟଙ୍କା ନଉଛେ କାଣା କାଣା ଯେ ଆରୁ ଯିମା ହେନକେ, ହେଲା। ଚାଲ, ବସ୍ ତିନେ ବସି ଯାଉଛୁ, ସେନକେ ପହଞ୍ଚିଲେ ତମକୁ ଫେର୍ ଦେଖୁଛେଁ, ହେଲା। ଆର୍ ଫୁଲ ବବାଲ। ଇହାଦେ ବସ୍ ରୁ ଉତିରନୁ, ବସ୍ ରୁ ଉତିରନୁ, ଆର୍ ଏଇଟା ବିସ୍କୁଟ କିନା କରି କରି ଏଇଟା ଖାଉଛୁଁ, ବିସ୍କୁଟ ଚା ଏଇଟା ସବେ ଖାଉଛୁଁ, ଏଇଟା ବି ପାର୍ଟି ବାଲେ ଅଛନ୍। ଚା ବିସ୍କୁଟ ଠିକ ସାରିଲା ହେତୁ ଯିମା, ଏନୁ ପାର୍କ ନା ବେଶୀ ଦୂର ନିନ, 1 କିଲୋମିଟର ଭେଲ ପଡ଼ବା, ଚାଲି ଚାଲି ପଳେଇ ଯିମା, ହେଲା। ଚା ବିସ୍କୁଟ ଖାଇଦଉଁ, ଚା ବିସ୍କୁଟ ନାସ୍ତା ଖାଇଦେଉଁ, ନାସ୍ତା କାଣା ଏନୁ ନାସ୍ତା ନି ମିଲବାର୍, ପୁରୀ ପୁରା କିଛି ନିନ ହେଥିର୍ ଲାଗି। ତ ଠିକ ଅଛେ, ମିଲମା ସେନ, ଚାଲ। ଦେଖି ପାରୁଥିବ ଏଇଟା ଟିକେଟ ଫିକେଟ ସବୁ କାଟି ଦେନୁନ। ତ ସମୁ ଭିତରକେ, ଆର୍ ଏଇଟା ଟିକେଟ ଫିକେଟ ଦଉଛୁ, ଏଇଟା ଟିକେଟ ଦେଇ ଦେନୁନ। ଆରୁ ଏଣ୍ଟ୍ରି କରନୁନ ଭିତରକେ। ତ ଏଇଟା ଦେଖ, ଆସିଗନୁନ ଭିତରକେ। ତ ଯୋଉ କେନ୍ତା କେନ୍ତା ବୁଲୁଛନ୍ ଯେ ପଚା ପୁଚି କରନୁ ଆରୁ ଦେଖମା ଭିତରେ। ସେନ ପୁଲିସ ବାଲା ଗୁଟେ ଥିଲା, ସିକ୍ୟୁରିଟି ଗାର୍ଡ ପୁଲିସ ଭଳିଆ ଲାଗୁଛେ। ତ ଆମେ DSLR ବି ଆନିଥିଲୁ, ଆମର କ୍ୟାମେରା ବି। ତ ପଚାରିଲେ ଆମକୁ, ଏନ୍ତା ସେନ୍ତା କ୍ୟାମେରା କୋଉଠି ଆନିଛ ବୋଇଲେ, ଆରେ କ୍ୟାମେରାର ଚାର୍ଜ ବି ନଉଥିଲେ 100 ଟଙ୍କା ଲେଖା। କାଁ କର୍ମା, ଇନର ନିୟମ ଯେନ୍ତା ସେନ୍ତା। ତ ଭାଇ ବୋର୍ଡ ଥି ବି ଲେଖା ହେଇଥିଲା 100 ଟଙ୍କା ବୋଲି, ଆମେ ଏତେ ମାନ ନି କରିନ। ତ ପଚାରିଲେ ବେଲକେ ଆନିଛୁଁ ବୋଇନୁ, ଆରୁ ଫେର୍ 100 ଟଙ୍କା ପେ କନୁ ଫେର୍ ଏକ୍ସଟ୍ରା। କାଁ କର୍ମା, ଏଇଟା ଗୁଟେ ଏନ୍ତା ନଜାରା ଅଛେ ବେଲେ ଭିତରେ ଫେର୍ ବୁଲମା, ହେଲା। ଇଆଡ଼େ ବି ଆମର ଡ୍ୟାମ୍ର ଏଇଟା ସବୁ ଏଇଟା ଅଛେ। ଆମର ପାଏନ୍ ବି କେନ୍ତା ବହୁତ ସୋ ଦିଶୁଛେ। ତମକୁ ସବୁ ଦେଖଉଛେଁ, ହେଲା, ଗୁଟେ ଗୁଟେ କରି ଜିନିଷ୍ ସବୁ ଦେଖଉଛେଁ। ଇନ ବୋଟ୍ ବି କେନ ଅଛେ ବୋଲସନ୍, ହେଲେ ତ କେ ଜାନେ ବୋଲ ତ, ମୁଇଁ ତ ନି ଦେଖବାର୍, ଫାର୍ଷ୍ଟ ଟାଇମ୍ ଆସୁଛେଁ। ଇଆଡ଼େ ଦେଖ, ପୁରା ଫୁଲ୍ କ୍ୱାଲିଟି, ଫୁଲ୍ ବବାଲ, ପୁରା ତବାହି ବାଲା। ଆଜି ବେଲା ଗଣେଶ ପୂଜା ଆଜି, ହେଥିର୍ ଲାଗି ଲୋକ୍ କିଏ ଭିଡ଼ ଭୁଡ଼ା ବି ନି ହେବାର୍। ଗୁଟେ ଲୋକ୍ ନିନ, ଖାଲି ଆମେ ଏଇଟା ଭକୁଆ ମାନେ ଗୁଡ଼ା ବୁଲୁଛୁଁ। ତ ବୁଲୁଁ, ହେଲା, ଦେଖଉଛେଁ ତମକୁ, ହେଲା, ସବୁ। ଜାଗାକେ ଦେଖି ପାରୁଥିବ, ପୁରା ସିନ୍ ଗୁଟେ ଭଲଟା ଅଛେ, ହେଥିର୍ ଲାଗି ଫଟୋ ଗୁଟା ଯୋଡ଼େ ଘିଚି ଦେସି ବୋଲଛେଁ। ତ ଦେଖ କେନ୍ତା ଫଟୋ ଘିଚୁଛେଁ ସବୁ, ଦେଖୁଛେଁ। ପାର୍କକେ କିଏ ବୁଲି ବୁଲା ନି ଆସନ୍ ତ କାଁ ବୋଲୁଥିଲି, ଆଜି କାଁ ବେଲେ ଗଣେଶ ପୂଜା କି ନି, ହେଥିର୍ ଲାଗି କିଏ ନି ଆସନ୍ କାଁ ବୋଲୁଥିଲି। ହେଲେ କାଁ କରବ ଭାଇ ରେ, ବହୁତ ଲୋକ୍ ଆସଲେନ, ବହୁତ ଲୋକ୍ ଦେଖ, ସେଟା ବି ଆଇଲେନ, ସିଆଡ଼େ ବି ଆଇଲେନ, ପୁରା ବହୁତ ଲୋକ୍ ଆଇଲେନ, ବହୁତ ଭଲ ଲାଗବା। ତ ଇନ ବୁଲମା ଆର୍ ସିଆଡ଼େ ବି ଯିମା, ସିଆଡ଼କେ ସେ ସାଇଡ୍ ବି କାଁ କାଣା ଅଛେ ଯେ ଦେଖମା, ହେଲା, ସବୁଆଡ଼େ ଦେଖମା। ତ ଆର୍ ଇଟା ତ ପାଏନ୍ ଖାଲି ଅଛେ, ଆର୍ ତାର୍ ସିଆଡ଼େ ବି ପାଏନ୍ ଅଛେ, ବହୁତ ଭଲ୍ ଦିଶୁଛେ। ତାର୍ ଉପରକେ ଟିକେ ଯାଉଁ, ଇ ସାଇଡ୍ ଯିମା ଉପରକେ, ଦେଖମା ଇଆଡ଼େ ବି କାଁ କାଣା ଅଛେ। ତ ଚାଲ ଉପରକେ ଟିକେ ଯିମା, ମିଲମା, ସବୁ ଦେଖାମା, ହେଲା, ଗୁଟେ ଗୁଟେ ଜିନିଷ୍ ଦେଖାମି ତମକୁ, ଠିକ୍ ଅଛେ? ବ୍ଲଗ୍ ପଛେ ଲମ୍ବା ହେଇଯିବା, ହେଲା, ତମକୁ ସବୁ ଦେଖାମି, ହେଲା, ଠିକ୍ ଅର୍ not. ଦେଖି ପାରୁଥିବ ଏଇଟା ସବୁ। ତ ଯୋଉ ଏଇଟା ଫଟୋ ଫୁଟା ବି ହଉଛନ୍, ମୁଇଁ ବି ଫଟୋ ଫୁଟା ଆସି, କ୍ୟାମେରା ଆନିଛୁ, ଫଟୋ ନି ଫେର୍ ଫେଲ୍ ହେଇଯିବା, ହେଲା। ତ ଉପରକେ ଯିମୁ, ଫଟୋ ଫୁଟା ବି ହଉଁ, ସବୁ ଆରାମ ସେ ହେବା, ହେଲା। ଆରୁ ଜହର୍ ଲୋକ୍ ନି ନ, ହେଥିର୍ ଲାଗି ବହୁତ ମଜା ବି ନି ଲାଗବାର୍। କାଁ କର୍ମା, ଇନ ଗୁଟେ ସରୁ, ଇନ ବୁଲି ବୁଲା ସରୁ ଆର୍ ଲଘାନିକେ ହେବା ବେଲେ ଯିମା। ତ ଦେଖୁଁ କେନ୍ତା କେନ୍ତା ହଉଛେ ଯେ, ହେଲା। ଏଠାନେ ଇଟା ପୁରା କାଣା ବସ ଯେ ଏଇଟା ଅଛେ ଯେ ମୁଇଁ ବି ନାଇଁ ତାର ନାଁ ନି ଜାନବାର୍। ଛୁଆ ଲୋକଟା ଯେ ଯେନ୍ ଆମର ଇଟା ସେଟା କାଣା ଯେ କିଏ ଜାନେ। ଏଟା କେନ୍ତା କେନ୍ତା କରି ଉତରୁଛନ୍ ଦେଖ ଟିକେ ଏଇଟା ମାନେ। ଏ ବୁଆ, ବଡ଼ ଲୋକ ହେଇକରି ବି ଏନ୍ତା କୁଆର ମାନେ କରୁଛନ୍। କାଁ କରମା? ଚାଲ ଟିକେ ତ ସରଲଗା, ସରଲଗା। ପୁଆ, ପୁଆ, ଚୁତଲ ଚେଇ ଯାଉଥିବା ପୁରା। ଛୁଆ ଲୁକର ଭଳିଆ ହରକତ କରୁଛନ୍। କାଁ କରମା? ଯୁଁ ଆମେ ବି ଦେଖୁଁ, ହେଆଡ଼େ ଟିକେ ଯୁଁ ହେଲା। काफी मजेदार वीडियो, बहुत अच्छा, बहुत अच्छा लग रहा है। ହୋଟେଲ ଗୁଟେ ଅଛେ ଭଳିଆ ଲାଗୁଛେ। ଇଟା ଉପରକେ ଟିକେ ଆସୁନୁ, ଦେଖନୁ ପୁରା ଗୁଟେ ତାଜମହଲ ଭଳିଆ ଦିଶୁଛେ। ସେଟା ପୁଲିସ ଇଟା ଷ୍ଟେସନ ଅଛେ। ପୁଲିସ ବେଲେ ସେନ ପୁଲିସ ଏମର୍ଜେନ୍ସି ଲାଗି, ସେଥିର୍ ଲାଗି ବି ଅଛେ ପ୍ରୋଗ୍ରାମ। ଆରୁ ଇଟା ସବୁ କ୍ୟାମେରା ଫ୍ୟାମେରା ଧରିକି ମଜା ଫଟୋ ଫୁଟା, ଖାଲି ଫଟୋ ବେଶୀ ସିନ୍ ଅଛେ। ଆର୍ ଡ୍ୟାମ୍ ଉପରକେ ଦେଖମା, ଯଦି ଚଢ଼େ ଚୁଡ଼ା ଦେବେ ବେଲେ ଚଢ଼ମା ହେଲା। ଆରୁ ତ ଇଆଡ଼େ ବହୁତ ଭଲ୍ ନଜାରା ମାନେ ଅଛେ, ସେଟା ଗୁଟେ ଦେଖୁଁ କାଣା କାଁ ମୂର୍ତ୍ତି ଗୁଟେ ଭଳିଆ ଲାଗୁଛେ, ତ ସେନକେ ବି ଟିକେ ଯିମା। ଏଟା ଫଟୋ ଫୁଟା ସବୁ ହଉଛନ୍। ଆମେ ଫଟୋ ଫୁଟା ଗୁଡ଼ା ଦେଖୁଁ, ଦେଖ ପୁରା ବହୁତ ଭଲ୍ ନଜାରା ଭାଇ। ଆର୍ ସିଆଡ଼େ ଦେଖ ପୁରା ତାଜମହଲ ଭଳିଆ ଦିଶୁଛେ, ଭୂତ ବଙ୍ଗଲା ଭଳିଆ। ଆରୁ ଇଟା ହେନ୍ତା କିଛି ନି ନ, ପାର୍କ ହେ, ପୁରା ବହୁତ ଭଲ୍ ଜାଗା ଗୁଟେ। ଆରୁ ଇନୁ ଫେର୍ ଯିମା ଗୁଟେ ଅଲଗା ଜାଗା ଯିମା। ଇଟା ଇନୁ ଦେଖି ଦୁଖା ସାରୁ ସବୁ ଭଲସେ ଫଟୋ ଫୁଟା ହେଇ ସାରଲେ ଫେର୍ ଆଉ ଗୁଟେ କେନ୍ ଜାଗା ଗୁଟେ ଯିମା। ଦିନଟେ ବୁଲି ପାରମା ନା, ଫେର୍ ତ ହେଥିରୁ କାମ କର୍ମା, ଯେନ୍ଟା ହେବା ହେଟା କର୍ମା ହେଲା। ଦେଖ ସେଟା ଉପରେ, ସେଟା ସିଆଡ଼େ ଡ୍ୟାମ୍ ଅଛେ, ଯେନ୍ ବାଡ଼ା ଅଛେ, ସେଟା ସିଆଡ଼େ ବହୁତ ବଡ଼ ଡ୍ୟାମ୍ ଟେ ଅଛେ। ଆରେ ସିଆଡ଼େ ସେ ନଜାରା ସିଆଡ଼େ ଦିଶି ପାରୁଥିବା ତମକୁ, ଦିଶୁଥିବା ଟିକେ ଟିକେ। ସେ ଡ୍ୟାମ୍ ସେନ ଇଟା ପାଏନ୍ ଛଣା ହେଇଛେ। ହେଟା ରାତ୍ ବେଲେ ଗୁଟେ ହେସି, ରାତ୍ ବେଲେ ପୁରା ଲାଇଟିଂ ହେସି, ତ ଆମେ ରାତ୍ ବେଲେ ତ ନି ଆସି, ହେଥିଲାଗି ଦେଖି ପାରନି। ହେଟା ଫୁଲ୍ ଲାଇଟିଂ ହେସି, ପୁରା ଲାଇଟ୍ ଜଲସି, ପୁରା ମସ୍ତ ଦିଶସି। ଆର୍ ଇଟା କାଁ କାଣା ଯେ ବୁଆ, କାଁ କାଣା ଅଛି ଯେ ଆମେ ତ ନି ଜାନୁ। ଆର୍ ସେଟା ଦେଖ, ସେଟା କେନ୍ ଭଗବାନର ଇଟା ଗୁଟେ ଅଛେ ଭଳିଆ ଲାଗୁଛେ। ଆମର୍ ଫଟୋକେ ପୂଜା ପୂଜି କରୁଛନ୍। ଉପରକେ ଚଢ଼େ ଦେବେ ଭଳିଆ ଲାଗୁଛେ, ରାସ୍ତା ଅଛେ ଭଳିଆ ଲାଗୁଛେ, ମୁଇଁ ଦେଖୁଛେଁ ହେଲା। ଅଛେ ବେଲେ ଯାଉଛେଁ ଆରୁ ଚଢ଼ମା ହେଲା ଉପରକେ। ଯେନ୍ତା କି ତମେ ଦେଖଲ, ହାଡ଼େ ସବୁ ବୁଲି ବୁଲା ପଲେଇ ଆସ୍ନୁ। ତାପରେ ଇଟା ଡ୍ୟାମ୍ ଅଛେ ଦେଖ, ସେ ଡ୍ୟାମ୍ ର ପାଏନ୍ ଇନକେ ଆଏସି, ଆର୍ ସେଟା ଆମର୍ ଡଙ୍ଗା ମାନେ ଅଛେ, ଛୁଆ ଲୁକର୍ ଡଙ୍ଗା ବୋଲସି ନ ମୁଇଁ। ହେଟା ଡଙ୍ଗା ମାନେ ଅଛେ, ଆରୁ ଗୁଟେ କେନ୍ତା ପାଏନ୍ ଦେଖ, କେନ୍ତା ନଜାରା ଭଲ୍ ଦିଶୁଛେ ଦେଖ। ଫୁଲ୍ ବୱାଲ। ହେଲେ କାଁ କରବ, ଟିକେ ଭିଡ଼ ନି ନ, ଗଣେଶ ପୂଜା ଲାଗି ଆଜି ଟିକେ ହେତେ ଭିଡ଼ ନି ନ ବେଶୀ। ସିଆଡ଼କେ ଟିକେ ଯଉଁ, ସିଆଡ଼େ ଗୁଟେ ଫେର୍ ଅଛେ ଛୁଟିଆ ଜାଗାଟେ, ଭଲ୍ ଜାଗା କି କେନ୍ତା ଟିକେ ଦେଖମା। ସିଆଡ଼େ ତ ସବୁ ବୁଲି ଦେନୁ, ତମେ ବି ଦେଖଲ। ଯେନ୍ଟା ବୁଲନୁ, ଯେନ୍ଟା ଭଲ୍ ଜାଗା ଥିଲା ସେଟା ଦେଖାନୁ। ଆରୁ ଯଉଁ ହାଡ଼କେ ଯଉଁ ଦେଖମା, ହାଡ଼େ ବି କେନ୍ତା କେନ୍ତା ଅଛେ ଯେ। ଆରୁ ସେ ଉପରକେ ଚଢ଼ମୁ ବୋଲୁଥିନି, ଡ୍ୟାମ୍ ଉପରକେ ତ ଚଢ଼େଇ ନି ଦେନ୍ ପୁଲିସ। କାଁ କରମା, ଭାଗ୍ୟ ଖରାପ ହେଲା। ଯଉଁ ସିଆଡ଼କେ ଯଉଁ। ବାହାରି ଗନୁ ନ ଆମେ ଯେନ୍ ଯାଇଥିନୁ, ଇହାଦେ ପଲେଇ ଆଇନୁ। ଇହାଦେ ଦେଖମା କେନ୍ କେନ୍ ଅଲଗା ଆଡ଼େ ଯଦି କେନ୍ ଜାଗା ମାନେ ଅଛେ ଇଆଡ଼େ ଦେଖମା, ବୁଲି ବୁଲା ଯିମା ହେଲା। ବନି ରହି ତ ତମକୁ ବି ଦେଖାମି ଆରାମସେ ଫୁଲ୍ ବୱାଲ, ଫୁଲ୍ ମସ୍ତି। ଏଟା ବାହାରି ଗନୁ ଦେଖ, ଏଟା ଗେଟ୍ ଆଏ, ସେଠି ଏଣ୍ଟ୍ରି କରିଥିନୁ ଆମେ ଗେଟ୍। ତ ଭଲ୍ ଲାଗଲା, ଛନେ ବନେ ବେର୍ ରହିନୁ, ବହୁତ ଭଲ୍ ଲାଗଲା। ତ ଇହାଦେ ଦେଖୁଛୁ ନୂଆ ଜାଗା ଗୁଟେ କେନ୍ ଆଡ଼େ ଗୁଟେ ଅଛେ ବେଲେ ସେନ୍କେ ବି ବୁଲି ଯିମା। ତ ଏଟା ସେ ଜାଗା ଏ। ଠିକ୍ ଅଛେ, ତ ଯଉଁ କେନ୍ ଆଡ଼େ ଗୁଟେ ଯିମା, ଆମର କ୍ୟାମେରାର ବ୍ୟାଟେରୀ ବି ଖତମ୍ ହେଇଗଲାନ, ତ କେନ୍ କେନ୍ ଠାନେ ଚାର୍ଜ ହେବା ବେଲେ ବି ଦେଖମା ହେଲା। ତ ଚାଲ ଯଉଁ। ତ ଆସ ହେନୁ ଖାନା ପିନା ବି କରିଦେସୁଁ, ଆମର ହେଡ଼ର ବୋଲେ ସିଙ୍ଗଡ଼ା ସିଙ୍ଗଡ଼ା କିଛି ନି ବୋଲେ ଭାତ ମିଲସି ହେନୁ, ଆମର ଚାର୍ଜ ବି କରିଦେଇଛୁ କ୍ୟାମେରାର ବ୍ୟାଟେରୀ, ତ ଖାନା ପିନା କରୁ ଆର୍ ଯିମା ଏନୁ ଜଲ୍ଦି। ସେ ପାର୍କରୁ ଇହାଦେ ପଲେଇ ଆସୁନୁ ଆର୍ ଏଟା ଉତରିଛୁଁ। ତ ବସ୍ ଷ୍ଟାଣ୍ଡ ନି ଅଟକି, ଆମେ ଏନ ଅଟକି ଦେନୁ, ଇହାଦେ ଆମେ ଯିମୁ ଜୁ ପାର୍କ ନିଏ। ତ ଯଉଁ ସେନକେ ଯିମା, କେନ୍ତା କେନ୍ତା କେତେ ଟିକେଟ୍ ଯେ ପଚରା ପଚରି କର୍ମା, ସେନ ବୁଲମା। ତ ଯଉଁ ଦେଖମା, ଚାଲ ସିଆଡ଼କେ ଆମକୁ ଯିବାର ଅଛେ, ସେ ସାଇଡ୍କେ ଯିବାର ଅଛେ ହେଲା। ଦେଖିପାରୁଥିବ ସେ ସାଇଡ୍କେ ଯିବାର ଅଛେ। ତ ଯଉଁ କେତେ ପ୍ରାଇସ୍ କାଁ କାଣା ଯେ ସେନ ପଚରାମା, ଭିତରକେ ଢୁକମା। ଚାଲ ଭ୍ଲଗ୍ ବନି ରହ ତ ଆମର ସାଙ୍ଗେ ହେଲା। ଭିତରକେ ଆସିଗନୁ ନ, ଟିକେଟ୍ ଫିକେଟ୍ ତ ନି ନେବାର୍, ତାହେଲେ ଆମେ କେନୁ ନଉଛେ ଯେ କିଏ ଜାନେ, ଏଟା ସବୁ ଯାଉଛୁ, କିଏ ଯାଉଛୁ ଆମେ ବି। ଦେଖମା ସେନ ଟିକେଟ୍ ନଉଛନ୍ ଭଲିଆ ଲାଗୁଛେ, କିଏ ତ ଟିକେଟ୍ ଧରିକରି ନି ଯିବାର୍। ଜୁ ପାର୍କକେ ଆସିଗନୁ ନ। ଏ ଟନଲ ଭିତରେ ଅଛେ, ଟନଲ ଭିତରେ ଏଟା ଯାଉଛୁଁ, ସବୁ ବହୁତ ଭିଡ଼। ଆମର ସେ ପାର୍କରୁ ଇନ ବହୁତ ଭିଡ଼ ହଉଛନ୍। ତ ଟିକେଟ୍ ବି ନେବାର୍ ପଡ଼ବା ଭଲିଆ ଲାଗୁଛେ, ହେଲେ ଆମେ ନି ଆନି ନ, କେନ୍ତା ହେନ କାଟବା, ଚାଲ ତମକୁ ଦେଖଉଛେ ହେଲା। ଆସିକରି ଆମେ ଟିକେଟ୍ କାଟବାର୍ ପଡୁଛେ, ଆମେ ଥରେ ଜାନତେ, ଦେଖ, ଆମେ କାଟନୁ ବେଲେ ଆମର ଜଣେକେ 100 ଟଙ୍କା ଲେଖା, ଆମର ପାଖେ କ୍ୟାମେରା ବି ଅଛେ, ହେଥିଲାଗି ଏକ୍ସଟ୍ରା 100 ଟଙ୍କା ନେଲେ। ତ ସେନ ଆମର ଚେକିଂ ହଉଛେ, ଏ ଦେଖିପାରୁଥିବ ଆମର ଟିକେଟ୍। ତ ଚେକିଂ କର୍ମା ସେନ ଆର୍ ଯିମା ଭିତରକେ, ଆରୁ ଏନ୍ଜୟ କର୍ମା, ବୁଲମା, ଫୁଲ୍ ବନି ରହିତ ଆରାମସେ, ହେଲା, ଫୁଲ୍ ବୱାଲ, ଫୁଲ୍ ମସ୍ତି। ଏଟା ସବୁ ଦେଖିପାରୁଥିବ, ସବୁ ଖୁସ୍ ହଉଛନ୍, ଆରାମସେ ଦେଖୁନ୍ ନା, ବାଘ ଭାଲୁ କାଁ କାଣା ମାନେ ବୋଲୁଛନ୍। ଆରେ କେନ୍ ଦେବୀର ଗୁଟେ ଏଟା ଭଗବାନର ଫଟୋ ଗୁଟେ ଅଛେ। ତ ଚାଲ ଭିତରକେ ଯିମା ଆରୁ ମିଲମା ହେଲା। ଟିକେଟ୍ ଚେକିଂ ହେଇକରି ଆମେ ପଲେଇ ଆସ୍ନୁ ଭିତରକେ। ଭିତରୁ କେନ୍ତା ନଜାରା ଅଛେ, ବହୁତ ଭିଡ଼ ଅଛନ୍ ଭାଇ। ସେ ମଜୁର ଦେଖ, ତ ବହୁତ ପ୍ରକାରର ଚିରେ ଚିରୁଗୁନ୍ ବାଘ ଭାଲୁ ଦେଖବାର୍ ଲାଗି ମିଲବା, ବନି ରହିତ। ତ ଏଇଟା ଆମର ପାର୍ଟି ବାଲେ ସବୁ ଇଆଡ଼େ ଅଛନ୍। ବନି ରହିତ ଭିଡ଼ିଓରେ। ପୁରା ଭିଡ଼ିଓ ତେ ବନି ରହିତ ଲାଷ୍ଟ ତକ୍ ହେଲା। ଆଉ ମିଟୁ କାକାଣା ମାନେ ଆମେ ନି ଜାନୁ, ଖାଲି ଦେଖୁଥିବୁ ନ ହେଲା। କିଛି ତ ଜାନବାର୍ ନି, ତେରେ ନାଁ ଲେଖା ହେଇଥିବା, ଲେଖା ହେଇଥିବା ସେନ ପଢ଼ମା ହେଲା। ଆରୁ ଇଟା କାଣା କାଣା ମାନେ ଅଛେ, ଭିଡ଼ ତ ବହୁତ ହେଇଛନ୍ ଭାଇ। ଆମେ ଯେନ୍ ପାର୍କ ଯାଇଥିନୁ, ଆମର୍ ବୃନ୍ଦାବନ ପାର୍କ କେଁ ଯେ, ବୃନ୍ଦାବନ କେଁ ଯେ? ହଁ, ସେ ଗାର୍ଡେନ ଠାନେ ବେଶୀ ଭିଡ଼ ନି ହେଇଥି, ଇନ ଯେତେ ଭିଡ଼ ହେଇଛନ୍ ଯେ ବହୁତ ଭଲ ଲାଗୁଛେ। ଏନ୍ତା ଭିଡ଼ ହେଇଥିଲେ ଲୋକେ ଦେଖବାର୍ ଲାଗି ଭଲ ଲାଗ୍ସି। ଓ, ଯୋଉ ଏଇଠି ହ୍ୱାଇଟ୍ କଲର ମୟୂର ଭଳିଆ ଲାଗୁଛେ, ଦେଖ, ଏଟା ଦିଶୁଛେ ବେଲେ। ସବୁ ଦେଖୁଛେଁ ହେଲା, ତମକୁ ପୁରା ଆରାମ ସେ ମୋର୍ ଭିଡ଼ିଓ ଥିନ୍ ବନି ରହିତ ହେଲା, ସବୁ ଦେଖାମି। ଫୁଲ୍ ବୱାଲ, ଫୁଲ୍ ମସ୍ତି। ଯଦି ଦେଖମା ଗୁଟେ ଗୁଟେ ରିଆକ୍ସନ୍ ବି ମିଲି ଯାଉଛେ ବେଲେ ତ ବହୁତ ଭଲ କଥା ହେ। କ୍ୟାମେରା ବି ଆନିଛେଁ, ଏଟା ଫଟୋ ସୁଟ୍ ପୁରା ସବୁ ହେମା ଆରାମ ସେ। ଠିକ୍ ଅଛେ ହେଲା, ମିଲୁଛେଁ ତମକୁ। କେରେ ଦେଖି ଦେଖି ବୋର୍ ହେଇଯାଇଥିନୁ, ତାପରେ ଇଆଡ଼କେ ଆଇଲୁ ବେଲକେ ଦେଖଲୁ ବେଲକେ ଇନ ବାଘ ଶୁଇଛେ ଦେଖ। ସେଟା ତମକୁ ଦିଶୁଛେ ବେଲେ ଦେଖ, ମରିଗଲା ନା କି ଶୁଇଛେ, କିଛି ଜଣା ନି ପଡ଼ବାର୍। କିଛି ଜଣା ନି ପଡ଼ବାର୍, ବାଘ ଶୁଇଛେ କି। ର, ତମକୁ ଟିକେ ଜୁମ୍ କରିକି ଦେଖୁଛେଁ ହେଲା। ତମକୁ ସୁସ୍ଥ ଅଛେ, ତମକୁ ଜୁମ୍ କରିକି ଟିକେ ଦେଖୁଛେଁ ହେଲା, ସେଠାନକେ। ଦିଶୁଥିବା ବି ତମକୁ ହେଲା, ଟିକେ ଜୁମ୍ କରୁଛେଁ, ତମକୁ ଦେଖୁଛେଁ, ଠିକ୍ ଅଛେ? ହେଟା ଦେଖ, ଶୁଇଛେ କି ମରିଗଲା ନେ, ହଲଚଲ ବି ନି ହେବାର୍। ଟିକେ ସୁସ୍ଥରେ। ଟିକେ ସୁସ୍ଥ, ସୁସ୍ଥ ବୋଲଛେ, ଆରାମ ସେ ଅଛେ ବିଚରା। ତାହେଲେ ଆମେ ଫଟୋ ଫୁଟା ବି ହେମା ହେଲା। ତ ଦେଖୁଁ, ଆରୁ ଇଟା ଖାଲି ତ ବାଘ ପଟେ ଅଛେ ନ, ଆର୍ କେନ୍ କେନ୍ ଆଡ଼େ ଅଛେ କେଁ ଯେ ଦେଖୁଁ। ଦେଖୁଁ ହେଲା। ଆର୍ ପଟେ କେନ୍ ଅଛେ? ହଁ, ଆର୍ ପଟେ ସେ ଆଡ଼େ ବି ଅଛେ ହେଟା। ଦୁଇ ପଟ ଅଛନ୍ ବାଘ। ବାଘ ତ ଦେଖିତେ ନା, ଏଟା ତ କାଁଚ ଲଗେଇ ଦେଇଛନ୍ ବୁଆ, ଏଟା କିଏ ନି ଯିବେ ନ, କିଏ ନି ପଡ଼ବେ ନା ବୋଲି ପୁରା କାଁଚ ଲଗା ହେଇଛେ, ଫୁଲ୍ ସେଫ୍ଟି, ଏନ୍ତା ଏକା ରହବାର କଥା। ତ ଯିମୁ ଆଗକେ, ଦେଖୁଁ ଆର୍ କାଣା କାଣା ଅଛେ ଯେ ହେଲା, ଚାଲ। ଗୁଟେ ଜାଗା ପଲେଇ ଆସ୍ନୁ ଟିକେ ଦୂରକେ ବେଲକେ ଏନ ଗରିଲା ଅଛେ ଦେଖ, ଆମକୁ ଦେଖଲା କେ ଲାଜେ ହେଇଗଲା ଆରେ ଇଆଡ଼େ ଆମର ଆଡ଼େ ପଛ କରି ବସିଛେ, କାଁ ହେଲା ଯେ କିଏ ଜାନେ, ଆମେ ଏନୁ କାଁ କରିଥିନୁ ଯେ। ଆ ଟିକେ ଇଆଡ଼େ। କାଁ କରିଥିନୁ ଯେ ଆମେ ହେଲା କି ଉପରକେ ଚଢ଼ିଛେ ପୁରା। ଓହୋ, ଚଢ଼, ଚଢ଼, ଉପରକେ ଚଢ଼। ଚଢ଼, ଇଏ ବୁଆ ଗୋ, ଏକ୍ସରସାଇଜ କରବାର୍ ଲାଗି ବି ତାର୍ ଲାଗି ରଖା ହେଇଛେ ଦେଖ। କେନ୍ତା ସର୍କସ ଦେଖୁଛେ, ଆମେ ଏନୁକେ ସର୍କସ ଦେଖୁଛେ ଗରିଲା। ତ ଦେଖ କେନ୍ତା ସର୍କସ ଦେଖୁଛେ, ପୁରା ଉପରକେ ଚଢ଼ିକି ଡେଗି ଦେମି ବୋଲଛେ। ଦେଖ, ବୁଆ। ଓହୋ। ବହୁତ ମଜା ଲାଗବା ହେଲା। ଆଗକେ ବି ଯାଉଛୁଁ, ଆର୍ ବି ହାତୀ, ଆର୍ କାଣା କାଣା ବହୁତ କିଛି ଅଛନ୍। ତ ଯୁଁ ହାଡ଼କେ ହେଲା, ଦେଖୁଛେଁ। ମାକଡ଼ ଦେଖ କେନ୍ତା ଦିଶୁଛେ, ବଡ଼ ମାକଡ଼, ହନୁମାନ ବସନ୍ କାଣା ବସନ୍ ଯେ, ପୁରା କ୍ୱାଲିଟି ଦିଶୁଛେ ପୁରା ଦେଖ, କେଡ଼େ ଦିଶୁଛେ ଖାଲି ପୁରା। ଛୁଆ ଲୋକ ଦେଖିଲେ ଘରୁ ନି ବାହାରେ ନ, ଡରି ମରିଯିବା, ହେନ୍ତା ଦିଶୁଛେ। ଆଗକେ ବହୁତ କିଛି ଅଛେ, ଆମେ ଖାଲି ଶୁରୁଆତ ଏଇଟା, ଏଇଟା ଖାଲି ଇହାଦେ ଏଣ୍ଟ୍ରି କରିଛୁଁ ହେଲା। ଦେଖ କେଡ଼େ କେଡ଼େଟା ଯେ ଅଡ଼ୁଆଟା ବୁଆରେ। ଚାଲ ଆଗକେ ଯୁଁ ଆର୍ ଦେଖୁଛେଁ ହେଲା ତମକୁ। ମୋର୍ ବ୍ୟାଟେରୀର ଚାର୍ଜ ବି ସରି ଯାଉଛେ ନ, ଚାର୍ଜ ବି କମ୍ ଅଛେ ନ, 20% ଅଛେ ନ। ସବୁ ଦେଖେଇ ପାରମି କେନ୍ତା ଯେ ଟିକେ ଟିକେ, ହେଥିର୍ ଲାଗି ସବୁ ଦେଖାମି ନ ହେଲା। ଇହାଦେ ନିକେ ପଲେଇ ଆଇନୁ ଭାଲୁ ନିକେ, ଭାଲୁ ଦେଖବ କାଁ କେନ୍ତା କରସି ଯେ, ଯେନ୍ଟା ମୁଷ୍ କେ ଖାଇଦେସି ପୁରା ଘିଚି ରାପି କରି। ଜାନିଥିବ ଭାଲୁ, ଇଟା ସେ ଭାଲୁ। ଆର୍ ସେ ଆଡ଼େ ବି ତମକୁ ଦିଶୁଛେ କି ନି ଯେ, ହେଟା ହେଆଡ଼େ ବି ଅଛନ୍, ଆମର୍ ଦୁଇପଟ ଅଛନ୍। ତ ଭାଲୁ ବି ମହାନ ମୁସ୍କିଲ ହେ ଭାଇ, ଫୁଲ୍ ସେଫ୍ଟିରେ ରଖା ହେଇଛେ ଏମାନକୁ। ଖୁଇ ଖାଁ, ଖୁଇ ଖାଁ କରୁଛେ, ଦେଖି ପାରୁଥିବ ହେଟା। ତ ଯୁଁ ଆଗକେ ବି ଯୁଁ ଆର୍ କାଣା କାଣା ଅଛେ ଦେଖୁଁ, ଫୁଲ୍ ପଇସା ବସୁଲ କରମୁ, ହେଲା, ଫୁଲ୍ ପଇସା ବସୁଲ। ଯେନ୍ ଛକରୁ ବଡ଼ ଜନ୍ତୁ, ଯେନ୍ଟା କି ଆମର୍ ହାତୀ, ଦେଖି ପାରୁଥିବ, କେଡ଼େ ମଜାରେ ଅଛନ୍, ତିନ୍ ଚାର୍ ପଟ ହାତୀ ଅଛନ୍, ତିନ୍ ପଟ ଅଛନ୍। କେନ୍ତା କରି ଆଡ଼କେ ପଲେଇ ନି, ଖାଲ ଅଛେ, ହେଟା ଖାଲ କରାହେଇଛେ, କେନ୍ତା କରି ଆସବେ? ତିନ୍ ପଟ ହାତୀ ଅଛନ୍, ଦେଖି ପାରୁଥିବ ହେଟା। ତ ଏଇଟା ଆଡ଼କେ ଆସିଗଲୁ ନ, ଆମର୍ କ୍ୟାମେରାର ତ ଚାର୍ଜ ସରିଗଲା, ଚାର୍ଜ ଟିକେ କରମୁ ଇହାଦେ ଇନ। ହାତୀ ଦେଖ, ଏକ, ଦୁଇ, ତିନ୍ ପଟ ହାତୀ ଅଛନ୍, ଏଇଟା ସବେ ଦେଖୁଛନ୍। ତ ଦେଖୁଁ, ହାତୀ ତ ସରଲା, ଇହାଦେ ଆର୍ କାଣା କାଣା ଅଛନ୍ ଯେ ଆଗକେ ଦେଖତେ ଯିମା, ଆର୍ ଫେର୍ ଘରକେ ଗଲେ ଚାର୍ଜ ପୁରା ସରିଗଲା ନ ଭାଇ, ପୁରା 10% ଅଛେ ନ, ଜଲଦି ଜଲଦି ଟିକେ ଟିକେ ସବୁ ଦେଖାମି ନ ହେଲା। ଠିକ୍ ଅଛେ। ଆସିଲା ବେଳକେ ଦେଖନୁ ଯେ ଫେର୍ ଅଛେ ତେଲ୍, ଜିରାଫ ଅଛନ୍ ତେଲ୍। ଆଉ ମୁଇଁ ହେତେ ଅନୁମାନ ନି କରିଥେନ୍ ନ। ତ ଏଇଟା ଦେଖ, ସବେ ଅଛନ୍ ଆମର୍ ପାର୍ଟି ବାଲେ। ଆଉ ସିଆଡ଼େ କ୍ୟାମେରାମ୍ୟାନ୍ ହଜି ଯାଇଛେ, ଫଟୋ ବୋଲଛେ, କ୍ୟାମେରାମ୍ୟାନ୍ ହଜି ଯାଇଛେ। ତ ଦେଖ, କେତେ ଫୁଟ ହେବେ ଯେ ତମେ ହିସାବ କରିଦିଅ। ତ ଇହାଦେ ଯିମା ନ, ବାହାରକେ ଯିମା ନ, ଆର୍ କିଛି ନି ନ ଇହାଦେ। ଖାଲି ହେଟା ଅଛନ୍ ନ, ହେଟା ଲାଷ୍ଟ ନ, ହେଲା। ଫେର୍ ଆଗକେ ବାହାରି ଯିବା, ହେଟା କହି ନି ହୁଏ, ହେଲା। ହେଟା କହି ନି ହୁଏ। ଇହାଦେ ଦେଖଲ, ଏଟା ଆମର୍ ଜିରାଫ। ତ ଯୁଁ ଆଗକେ ଯୁଁ, ଭୋକ୍ ବି ଲାଗଲା ନ ଭାଇ, 4, 4:30 ବାଜି ଗଲା ନ। କିଛି ଖାଇବାର୍ ନି ଦେଲେ ହେତେ ବେଲୁ। ଖାଲି ହେଟା ତ ଦେଖଲ ଯେନ୍ ବିସ୍କୁଟ କାଣା ମାନେ ଖାଇଥିଲୁ, ହେଟା ମାନେ ଖାଇଛୁ ନ। ତ ଯୁଁ ବାହାରକେ ଆର୍ କାଣା ଖାନା ପିନା କର୍ମା ହେଲା। ଚଲ। ଲାଷ୍ଟ ନ ଏଇଟା ସରଲା, ସରଲା, ତାପରେ ଆର୍ କିଛି ନି ନ। ତ ସାପ୍ ମାନେ ଇହାଦେ ଲାଷ୍ଟ ଅଛେ, ତ ଦେଖି ପାରୁଥିବ କେଡ଼େ କେଡ଼େ ସାପ୍ ଯେ ଅଜଗର ସାପ୍, ହେନ ଫେର୍ କାଁ କାଁ ସାପ୍ ଅଛେ, ଆର୍ ସେଟା ସେ ପତର କେନା ମିଶି ଯାଏସି ଦେଖ, ହେ ସାପ୍ ଅଛେ, ଏଇଟା ବହୁତ ଭିଡ଼ ହେଇଛନ୍। ପୁରା ବହୁତ ଭିଡ଼। ସେଟା ସେ ବଡ଼ ସାପ ଦେଖ, ମୁଇଁ ତ କେବେ ନି ଦେଖିଥି ଏଡ଼େ ସାପ, ଅଜଗର ସାପ ଏଇଟା। ତ ଏଇଟା ଏତେ ନ, ଇନ ସରଲା, ସରଲା, ବାହାରକେ ଆର୍ କିଛି ନିନ, ବାହାରକେ ଗଲେ ଦେଖାମି ତମକୁ ହେଲା, ଆର୍ କିଛି ନିନ, ଇନୁ ବାହାରିମୁ ନ ଇହାଦେ। ତ ଠିକ୍ ଅଛେ, ଯାଉଁ ବାହାରକେ ହେଲା, ଚଲ। ବାହାରକେ, ପୁରା ବାହାରକେ ପଲେଇ ଆଇନୁ ନ, ଦେଖି ପାରୁଥିବ। ଏଇଟା ସେଦି ସମିଥିନୁ ଆମେ ସେ ରାସ୍ତା ଦି, ଆଉ ସେଦି ବାହାରନୁ, ତ ବାହାରକେ ଏଇଟା ପଲେଇ ଆସ୍ନୁ ନ। ତ ଯିମା ଇହାଦେ ଡାଇରେକ୍ଟ ଘରକେ ଯିମୁ ନ, କାଣା କାଣା ଖାଇବା ପିଇବା କରମୁ ଆର୍ ଘରକେ ଯିମୁ ନ ଭାଇ, ଭୋକ୍ ଲାଗଲା ନ। ଆର୍ କିଛି କରବାର୍ ନି ନ, ଡାଇରେକ୍ଟ ମୁଇଁ ତମକୁ ମିଳୁଛେଁ ହେଲା, ବାଟେ ବି ମିଳିପାରେ, ଘରେ ବି ମିଳିପାରେ ହେଲା। ଚାଲ। ତ ଆସବାର ଏନ ଭାତ ଭୁତି ଯୁଡ଼େ ରଖେଇ ଦେସୁଁ, ମୋର୍ ମୋବାଇଲ୍ ତ ଚାର୍ଜ ନି ଥାଏ, ହେଥିଲାଗି ଭଲସେ ସୁଟିଂ କରି ନି ପାରେ ପୁରା। ଫାଇନାଲି ଟ୍ରେନ୍ ଷ୍ଟେସନ୍‌କେ ଆସିଗନୁ ନ, ଆମେ ଟିକେଟ୍ ବି କାଢ଼ିକରି ପଲେଇ ଆସିନୁ ନ। ତ ଏଟା ଦେଖିପାରୁଥିବ, ଆମର ପାର୍ଟି ବାଲେ ଆସିକରି ଏଟା କୁରକୁରି କାଣା କାଣା ଖାଉଛନ୍। ତ ଟ୍ରେନ୍ ଷ୍ଟେସନ୍‌କେ ଆସିଗନୁ ନ, ଇହାଦେ ଟିକେଟ୍ ଫିକେଟ୍ ବି ହେଇଗଲାନ ସବୁ, ଇହାଦେ ଯିମା ଘରକେ ଆର୍ କାଣା। ତ ଇହାଦେ ବାଜିଗଲାନ, 6 ବାଜିଗଲାନ, 6:30 ବଜେ ହେଲେ ଟ୍ରେନ୍ ଛାଡ଼ବା। ତ ବସୁଁ, ଆମେ ବି ବସମା, ଆରାମସେ ଯିମା ହେଲା। ଘରକେ ଗଲେ ମିଲୁଛେଁ ତମକୁ ହେଲା, ଠିକ୍ ଅଛେ। ଟ୍ରେନ୍ ଗାଡ଼ି ଆମର ଚଲିଗଲାନ। ତ ଦେଖିପାରୁଥିବ, ଏଇଟା ପୁରା ଭିଉ ବି ଦେଖିପାରୁଥିବ କେନ୍ତା ଅଛି ଯେ। ଆରୁ ଏଇଟା ଆମର ପାର୍ଟି ବାଲେ ବି ଦେଖ, ଇଆଡ଼େ ବସଛନ୍, ଏଇଟା ଶୁଇଛନ୍, ସେଟା ଅଛନ୍, ଉପରେ ବି ଅଛନ୍। ତ କାଣା ଆର୍ କହେମି, ଘରକେ ଯିମୁ ଆରୁ ସବୁ କଥାବାର୍ତ୍ତା ହେମା। ଗୋଡ଼ ହାତ ତ ବହୁତ ଦୁଖୁଛେ, ଗୋଡ଼ ହାତ ପୁରା। ତ ଘରକେ ଇହାଦେ ପହଞ୍ଚି ଗଲୁ ନ, ଆମେ ରାମନଗରରୁ ଏଇଟା ଆନୁ, ଆମେ କାଁ ଥିନୁ, ଅଟୋ ଦିନ ପଳେଇ ଆସିଲୁ, ଅଟୋ ଦିନ ଆସିଲୁ ଆରୁ ଏଇଟା ଦେଖିପାରୁଥିବ ଶୁଇଲେ ନ ଅଧା ଶୁଇଛନ୍ ନ, ନି ଶୁଇବାର ତା ମୋବାଇଲ ମୁଲା ଦେଖୁଛନ୍। ତ ଶୁଇମା ନ, ମୁଇଁ ବି ଇହାଦେ ଶୁଇମି ନ, ତ ବ୍ଲଗ୍‌କେ ଇନ ଏଣ୍ଡ କରୁଛେଁ ନ, ମିଲମା ଆଉ ଗୁଟେ ନୂଆ ବ୍ଲଗ୍‌ରେ।